ନମସ୍କାର, ସମ୍ବଲପୁର ଟିଭିରେ ସ୍ୱାଗତ ଅଛେ। ଆଜି ଆମେ ଟିକେ ନବକୋଠିଟା ମାନେ ଦେଖମା, ବ୍ଲୁ, ମେରୁନ୍ ଆଉ ରେଡ୍ ନବକୋଠି ଶାଢ଼ୀ ମାନେ ଦେଖମା। ଏଇ ସ୍ୱସ୍ତିକ ଚିହ୍ନ। ବୋଇଲେ ବ୍ଲୁ, ମେରୁନ୍ ଆଉ ରେଡ୍ ନବକୋଠି ଶାଢ଼ୀ ମାନେ ସବୁ କଲେକ୍ସନ୍ ଗୁଟେ ଦେଖମା ଛୋଟ ଭିଡିଓରେ। ସାଗରିକା ଦେଖଉଛନ୍, ଏଟା ଦେଖୁନ୍। ବୋଇଲେ ସବୁଥର ଅଲଗା ଅଲଗା ଭେରାଇଟି ଆଏସି। ଏଟା ଲାଲ ବର୍ଡରରେ, ଲାଲ ଇଏ ସମ୍ବଲପୁରୀ ସପ୍ଟା ବର୍ଡରରେ ଏଟା ଆଇସିଛେ। ଦେଖୁନ୍, ଗୁଟେ ବ୍ଲୁ କଲରରେ ମଝିରେ ସ୍ୱାସ୍ତିକ ଅଛେ। ସବୁଥର ଚେଞ୍ଜ ହେସି ଭେରାଇଟି, ପୁରା ଗ୍ୟାରେଣ୍ଟି ଦେଇ ନାଇଁ ହୁଏ ଯେ ସବୁଥର ଏଇ ସେମ୍ଟା ହିଁ ଆସବା ବୋଲିକରି। ଦେଖୁନ୍, ନବକୋଠି ମାତ୍ର 3600ରେ ଅଛେ। ତାର କାନିଟା ଦେଖମା। ଦେଖୁନ୍, କାନି ମାନେ ବି ବଦଲୁଥିସି ମଝି ମଝିରେ, କେତେବେଲେ କେନ୍ତା ଏନିମଲ୍ ଥିସି, କାଣା ଥିସି। ଚାଲ, ନେକ୍ସଟ ଦେଖମା ସାଗରିକା। ହଁ, ଏଟା ଗୁଟେ ଦେଖୁନ୍, ଏଥି କାଣା ରୁଦ୍ରାକ୍ଷ ଧଡ଼ି? ଆଚ୍ଛା, ଏଟା ସପ୍ଟା ପସପଲ୍ଲୀ ବର୍ଡର ଥିଲା, ଏଟା ରୁଦ୍ରାକ୍ଷ ଧଡ଼ି ଅଛେ। ଏ ଦେଖୁନ୍, ନବକୋଠି 3600, ଯେନ୍ଟା ବି ନେବେ 3600। ବହୁତ ଜଲ୍ଦି ବ୍ଲାକ୍ଟା ବି ଆସିଯିବା, ଏଟା ବ୍ଲୁ ଆଉ ରେଡ୍ ଅଛେ। ଏଟା କାନିଟା। କାନିଟା ଦେଖିଦଉ, ଏନିମଲ୍ ବର୍ଡରରେ ଅଛେ। ବର୍ଡର ଅଛି। ବୋଇଲେ କଲ୍ କରବେ, ସ୍କ୍ରିନ୍ରେ ନମ୍ବର ଦେଇ ଦିଆ ହେଇଛେ, 8763283424। ଏଟା ବି ରୁଦ୍ରାକ୍ଷ ଧଡ଼ି ଅଛି। ଆଉ ମେରୁନ୍ ନବକୋଟି, ମେରୁନ୍ ନବକୋଟି। ମେରୁନ୍ରେ ପୁରା ଲିମିଟେଡ୍ ଷ୍ଟକ୍ ଅଛେ। ଆଉ ଏଇ ରୁଦ୍ରାକ୍ଷ ଧଡ଼ି। ମୋବାଇଲ ନମ୍ବର ଟିକେ ଦେଖେଇଦେମା। ଦେଖୁନ୍, 87632834। ଦେଖୁନ୍, 8763283424। ଏଟା ସଂସ୍କୃତି ହ୍ୟାଣ୍ଡଲୁମ୍ର ନମ୍ବର ହେ। ସ୍କ୍ରିନଶଟ୍ ନେଇ ପକାବେ। ମେରୁନ୍ ନବକୋଟି। ମେରୁନ୍ରେ ବ୍ଲାକ୍ କଲର୍ ଧଡ଼ି, ରୁଦ୍ରାକ୍ଷର ଧଡ଼ି ଅଛେ। ଆନିମାଲ୍ ଆଞ୍ଚଲ। ଦେଖୁନ୍, ଏଟା ଆଞ୍ଚଲ ହେ, 3600। ଚାଲ, ସାଗରିକା ଗୁଟେ ଷ୍ଟଲ୍ଟେ ବି ଧରିଛନ୍। ସାଗରିକା ଗୁଟେ ଷ୍ଟଲ୍ ଧରିଛନ୍, 1650ରେ ଷ୍ଟଲ୍ଟା ଆପଣ ପାଇଯିବେ। ହେଲା, ଆଉ ଅଛେ, ରେଡ୍ଟା ଅଛେ ନା? ହଁ। ରେଡ୍ରେ ଗୁଟେ ମେରୁନ୍ ଲାଇନିଂ ଆଉ ଗୁଟେ ବ୍ଲାକ୍ ଲାଇନିଂ ଅଛେ। ହଁ। ମେରୁନ୍ ତ ଅଛେ। ରେଡ୍ରେ ମେରୁନ୍ ଲାଇନିଂ, ହଁ। ଇଟା ଧଡ଼ି ସପ୍ଟା, ବ୍ଲାକ୍ ଧଡ଼ି ସପ୍ଟାରେ ଅଛେ, ମେରୁନ୍ ଲାଇନିଂ ଅଛେ, ମଝିରେ ସ୍ୱାସ୍ତିକ ଅଛେ, ଘର୍ ବି ଅଛେ ଏଥି ନବକୋଠିରେ। ସବୁ 3600 ଲେଖା ଅଛେ। ଦେଖୁନ୍, ଏଥି ଏନିମଲ୍ ଆଞ୍ଚଲ ଅଛେ, ଦେଖୁନ୍, ଏନିମଲ୍ ଆଞ୍ଚଲ ଅଛେ, ବହୁତ ସୁନ୍ଦର। ନେକ୍ସଟ ଦେଖମା ଆମେ ଇ ରେଡ୍ରେ ହିଁ ବ୍ଲାକ୍ ଲାଇନିଂ ସହ ଦେଖମା। ନାଇଁ, ଏଟା ତ ଦେଖାଲ ନ। ଆଚ୍ଛା। ଦୁଇ ପିସ୍ ଅଛେ, ହଁ। ବୋଇଲେ ବ୍ଲାକ୍ ଲାଇନିଂ ବୋଇଲେ ଏଟା ମାନେ ବ୍ଲାକ୍ ଲାଇନିଂ ଯେନ୍ତି ଅଛେ, ସେଟା ରୁଦ୍ରାକ୍ଷର ଧଡ଼ି ଅଛେ। ହଁ। ତାର କାନିଟା ଦେଖିଦଉଁ ତ, ଏସବୁ ବାର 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 ଚେଞ୍ଜ ହେଇ ହେଇକିରି ଆସୁଥିସି। ବ୍ଲାକ୍ ଆଉ ମେରୁନ୍ ଲାଇନିଂ ଅଛେ, ହଁ, ଏଥି ବି ଏନିମଲ୍ ଆଞ୍ଚଲ ଅଛେ। ବହୁତ ହି ସୁନ୍ଦର। ସମସ୍ତେ କଣ୍ଟାକ୍ଟ କରୁନ୍ ସଂସ୍କୃତି ହ୍ୟାଣ୍ଡଲୁମ୍। ଏଟା ମୋର୍ ୱାଇଫ୍ ହନ୍ ସାଗରିକା, ଆଉ ମୋର୍ ନିଜର ଏଟା ହୋମ୍ ବିଜନେସ୍, ସିଏ ସମ୍ଭଲଉଛନ୍ ସେଟାକେ। ମୁଇଁ ବାଛି ବାଛି କରି ଏକ ସେ ଏକ ମୋର୍ ଏକ୍ସପିରିଏନ୍ସରୁ ୟୁନିକ୍ ଶାଢ଼ୀ ମାନେ ଆନୁଛେ, ଯେନ୍ଟା ଆମେ ଏଥି ଦେଖୁଛ, ମୋଷ୍ଟ ପ୍ରୋବାବଲି 90% ଚାନ୍ସ ଅଛେ ଖାଲି ଆମର୍ ପାଖେ ହିଁ ମିଲବା।